ତ ଆଜିର ମୋର୍ ରେସିପି ହଉଛେ ଲାଉ ଭଜା। ତ କାଁ କରବ ନା, ଲାଉକେ କାଟିଦେବ। ଲାଉ କାଟି ସାରଲା ପରେ କଢ଼େଇ ବସେଇଦେବ। କଢ଼େଇ ଗରମ୍ ହେଇଗଲେ ତେଲ୍ ଦେଇଦେବ। ତେଲ୍ ଗରମ୍ ହେଇ ସାରଲା ପରେ ଶୁଖା ମିର୍ଚା ଆଉ ସୋର୍ଷ ଦେଇଦେବ। ଫୁଟିଗଲେ ତାପରେ କାଁ କରବ ନା, ଲାଉକେ ତାର୍ ଉପରେ ଝପେଇ ଦବ। ଝପେଇ ସାରଲା ପରେ ହେନ୍ତା ନୁନ୍ ଟିକେ ଦେଇକରି ଢାପି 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 ଭାଜିଦେବ। ତାପରେ ଭାଜି ସାରଲା ପରେ କାଁ କରବ ନା, ଟମାଟର୍ ଆଉ କଞ୍ଚା ମିର୍ଚା କାଟିକରି ରଖିଥିବ ଯେ, ସେଟା ଟିକେ ହେଲା ପାଖ୍ ପାଖ୍‌କେ ଟମାଟର୍ ଆଉ କଞ୍ଚା ମିର୍ଚାକେ ଝପେଇ ଦବ। ତାପରେ ସେଟା ଟମାଟର୍ ଆଉ ମିର୍ଚା ସିଝଲା ତକ ଭାଜ୍‌ବ। ଭାଜି ସାରଲା ପରେ ସେଟା ଲାଉ ଆଉ ମିର୍ଚା, ଟମାଟର୍ ସବୁ ଏକା ସାଙ୍ଗେ ସନ୍ତଲି ହେଇଯିବା। ତାପରେ ଯେତେବେଲେ ସିଝିଯିବା, ସେତେବେଲେ ତମର୍ ଲାଉ ରେଡି ହେଇଯିବା। ଯଦି ମୋର୍ ଲାଉର ରେସିପି ତମକୁ ଭଲ୍ ଲାଗ୍‌ବା, ତ ଗୁଟେ ଲାଇକ୍‌ଟେ ଆଉ ସବସ୍କ୍ରାଇବ୍‌ଟେ କରବ। Thank you.